ତୋର୍ ସୁର୍ କାଁଜେ କଦଲୀ ଗଛେ ଚଢ଼ୁଛ ବୋଲୁଛ କାଏଁ? ତ ହେଲୋ ଗାଇସ୍, ସମସ୍ତଙ୍କେ ମୋର୍ ଜୁହାର୍। କେନ୍ତା କେନ୍ତା ଅଛ ସଭେ? ମୁଇଁ ତ ବହୁତ୍ ଭଲ୍ ଅଛେଁ। ଚ ମା ବାପା କାଁଜେ ତସଲା ଧରିକିରି ଯାଉଛନ୍। ଚାଲ ତମକେ ମାନକେ ଦେଖାବି ଆମେ କାଣା କରୁଥିଲୁ ଆଉ ଆମର୍ କାଣା ହେଇଛେ। ତ ଦେଖ, ବାପା ଇଟା କଦେଲ୍ ଗଛେ ଚଢ଼ୁଛନ୍, କାଁଜେ ଆମର୍ କଦେଲ୍ଟା ପାଚବାର୍ ବତର୍ ହେଇଯାଇଥିଲା। ତ ଇଟା ଚଢ଼ିଛନ୍ ବାପା ତୁଲବାର୍ ଲାଗି। ତ ଇଟା ଦେଖ, ହେନ୍ତା ତ କାଟିନି, କାଁଜେ କି ଏତେ ତ ଖାଇ ପାରୁନି। ତ ଅଧା ଅଧା କାଟୁଛୁଁ ଇଟା। ବାପା ଇଟା କାଟୁଥିଲେ ଦେଖ। ଆଉ ମା କେନ୍ତା ଖାଡ଼ା ହେଇକିରି ଚିଉଁଛନ୍ ଦେଖ। ତ ଇଟା ଦେଖାଅ କହିଲି ବେଲେ ମା ଦେଖୁଛନ୍ ଦେଖ, ଆଉ କେତେ ବଡ଼୍ ବଡ଼୍ କଦେଲ୍ ହେଇଛେ ଦେଖ। ତ କାର୍ବେଟର୍ ଦେଲେ ତ ଭଲ୍ ଟେଷ୍ଟ ଲାଗେନି, ତ ଆମେ ଦେଶୀ ଷ୍ଟାଇଲ୍ରେ ପଚାମୁ କହେଲୁ। ଆଉ ଦେଖ, ଇ ପତର୍ ଦେଲେ କଦେଲ୍ଟା ପାଚସି, ମତଲବ୍ 4-5 ଦିନେ ପାଚି ଯିସି କହ ତ, ଆଉ ଟେଷ୍ଟ ବି ଲାଗ୍ସି ଦେଶୀ ବାଗିର୍। ତ ଇଟା ଦେଖ, ମୁଇଁ ପତର୍ ତୁଲି ପକେଇଥିଲି, ଆଉ ଇଟା ଏଛେନ୍ ନଉଛେଁ ମୁଇଁ ଘର୍ ଦି। ତ କଦେଲ୍ ଏତ୍କି ତୁଲା ହେଇଥିଲା କହ ତ, ବେଶୀ ନି, ଏତ୍କି ତୁଲି ଦେଖୁଁ କେନ୍ତା ଲାଗୁଛେ ଯେ କହେଲୁ। ଆଉ ପଚେଇ ଦେଖଲୁ। ତ ଇଟା ଦେଖ, ଆଉ ମୁଇଁ ଡେକ୍ଚି ଗୁଟେ ଆନଲି, ଡେକ୍ଚି ଥି ପତର୍ ଗୁରା ଭାଉଁରେ ଦେଇଦେଲି, ଦେବି ଏଛେନ୍ ଦେଖ, ଏଟା ଦଉଛେଁ, ଭାଉଁରେ ପତର୍ ଦେବି। ତ ଭାଉଁରେ ପତର୍ ଦେଇ ସାରଲା ବାଦ୍ ମୁଇଁ ଦେବି କଦେଲ୍କେ। ଦେଖ, ପତର୍ ଗୁଟେ ଗୁଟେ ଦଉଛେଁ। ତ ଏଟା ପତର୍ ସରିଗଲା, କମ୍ ବି ହେଇଗଲା। ତ ଏଟା ଏଛେନ୍ ମୁଇଁ କଦେଲ୍ ଗୁରାକେ ଦେବି, ଆଉ ତାର୍ ବାଦ୍ ଫିର୍ ପତର୍ ଆନି ଯିବି। ଏଟା ଭରୁଛେଁ ଦେଖ। କଦେଲ୍ ଗୁଟେ ଗୁଟେ ବି କାଟି ଦେଇଛନ୍। ତ ଏଟା ଦେଇ ସାରଲେ, ଆଉ ଏଛେନ୍ ଫିର୍ ଆଉ ଘାଏ ଯିବି ଆନି ପତର୍, କାଁଜେ କି ପତର୍ ସର୍ଟ ହେଇଗଲା, ତାର୍ ଉପରେ ବି ଦେବାର୍ କଥା କହ ତ। ତ ଏଟା ଏଛେନ୍ ଫିର୍ ମୁଇଁ ଯାଉଛେଁ ଆନିକରି। ଆଉ ଏଟା ବାପା ଦେଖ ଜଗେଇଥିଲେ କାଇଁ କାଣା। ତ ଏଟା ଫିର୍ ଆଉ ଘାଏ ଗଲି ଅଲଗା ଗଛନିକେ। ଆଉ ଏତାର୍ ଦେଖ, ତାର୍ ଫଲ୍ କେନ୍ତା ହେସି ଯେ ଦେଖାବି ତୁମକେ, ମାନେ ଦେଖ କେନ୍ତା ଲମ୍ବା ଲମ୍ବା ଫଲ୍ ହେସି ଯେ। ଏଟା ଦେଖ, ତ ଏନେ ଫିର୍ ମୁଇଁ ପତର୍ ତୁଲି ପକାଲି। ଆଉ ପତର୍ ଏଛେନ୍ ଏଟା ମୁଇଁ ତୁଲିକିରି ନେବି, ଆଉ ଫିର୍ ଆଉ ଘାଏ ଇଏ ଦେବି ତାର୍ ଭିତରେ। ଏଇଟା ଦେଖ, ଘର୍ ବି ପହଞ୍ଚିଥିଲିନ, ଆଉ ଆମର୍ ମହାରାଜ କାହିଁ ଯାଇଥିଲେ ଯେ ଆସୁଥିଲେ। ତ ଏଇଟା ଦେଖ, ମୁଇଁ ପତର୍ ଆନିକିରି ଢାପିଦେଲି, ଆଉ ଏଇଟା ଢାପିକିରି ମୁଇଁ ରଖିଦେଲି। ଏଇଟା ଏଖେନ୍ 5-6 ଦିନ୍ ଲାଗ୍ବା। ତାର୍ ରସ୍ ଦେଖ କେତେ ବାହାରିଛେ ଯେ। ଇଟା ନା ଜଲ୍ଦି କଲିଆ ହେଇଯିସି। ତ ଏଟା ଇହାଦେ ପୋଡ଼ିଦେଲା ନା, ହେଟା ପୁରା କଲା ହେଇଯାଇଥିଲା। ତ ଏଇଟା ଦେଖ, ମୁଇଁ ଢାପିଦେଲି, କାଁଜେ କି ଗୁମକବା କହିକିରି, ଆଉ 5 ଦିନ୍ ବାଦ୍ ଦେଖା ହେମା ଫିର୍। ତ ଇଟା ଦେଖ, କଦେଲ୍ ଇଚରେ ଯାଇଥିଲି ବେଲେ ଦେଖ କେନ୍ତା ଚାଟି ଅଣ୍ଡା ଦେଇଛନ୍ ଯେ। ଏଟା ମୁଇଁ ରାଇସ୍ ଧୁଇଥିଲି, ତ କଦେଲ୍କେ ଭରାଲା ହେଇଥିଲା ନ, କେତେ ମସ୍ତ ଦିଶୁଛେ କଦେଲ୍ ଦେଖ, କେନ୍ତା ପାଚି ବି ଯାଇଛେ। ତ ମୁଇଁ ଇଟା ବହରିଛେଁ ଦେଖ ଖାଇବାର୍ ଲାଗି। ତ ଏଇଟା ମୁଇଁ ଟେଷ୍ଟ ଲାଗୁଛେ କି ନି କହିକିରି ଖାଇ ଦେଖୁଥିଲି, ବାକି ଟେଷ୍ଟ ଲାଗୁଥିଲା, ଯେହେତୁ ଦେଶୀ ତ ଦେଶୀ ନା। ଭିଡ଼ିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର ଆରୁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ଦେଖା ହେମା ନେକ୍ସଟ ବ୍ଲଗ୍ରେ।